ବାକି ଫାଇନାଲି ଗାଇସ୍, ଭେଟି ଗଲୁ ଆମର ରାଇଡର ଦାଦା, ଯୋଗେନ୍ଦ୍ର ଦାଦାକେ ଦେଖିପାରୁଥିବ। ଜୟ ମା ସମଲେଇ। ସୋ ଗାଇସ୍, ଆଜି ଆମର ଗାଁରେ ହଉଛେ ନୂଆଖାଇ ଭେଟଘାଟ ଆମର ଯାଦବ ସମାଜର। ଏଟା ଦେଖ ଗାଇସ୍, ମାନେ ଆମର ଯୋଗେନ୍ଦ୍ର ଦାଦାର ଘର, ଆଉ ସେ ଯେନ୍ ଜିଓ ଫାଇବର ଲଗାଇଥିଲା, ଏଟା ଦେଖ, ସେଟା ଉପରେ ଲଗା ହେଇଛେ। ଇଆଡ଼େ ଦେଖ, ମାନେ ଇଆଡ଼େ ତୁନ୍ ବାଣ୍ଟୁଥିଲେ, ଇଆଡ଼େ ମାନେ ତୁନ୍ ଛାଣି ଭିଡ଼ିଓ ସୁଟ୍ କରୁଛନ୍। ଢୁକେ ତ ଭିତରେ କେଁ ହବ ଦେଖ। ହେ ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ତାରିଣୀ, ଜୟ ମା ସମଲେଇ, most welcome to my new vlog, another vlog. ତ ଆମେ ଯେନ୍ତା ଇଆ ଥମ୍ବନେଲ୍ ଦେଖି ଜାନିଥିବ ଆମେ କେନିକି ଯାଉଛୁ ଯେ। ତ କହି ଦଉଛୁ, ଆମେ ଯାଉଛୁ ଆଜିକା ଆମେ ଯୋଗେନ୍ଦ୍ର ଦାଦା ଘର ଗାଁ, ମାନେ ଆମର ରାଇଡର ଯୋଗେନ୍ଦ୍ର ଦାଦା ଘର। ମାନେ ତାକର ହେନେ ହଉଛେ ଆମର ଯାଦବ ସମାଜର ନୂଆଖାଇ ଭେଟଘାଟ। ତ ସେଥିର୍ଲାଗି ଆମେ ଯାଉଛୁ ସେଠାନକେ। ଆଉ ଚାଲ ଦାଦାକେ ବି ଭେଟମା ଆଜିକା, ଚାଲ। ଆଉ ମାନେ ବହୁତ ଇଣ୍ଟରେଷ୍ଟିଂ ଭିଡ଼ିଓଟା ବି ହେବା, ଦାଦାକେ ବି ଭେଟମା। ଆରୁ ହେନେ ସବୁ ମାନେ ଆମର ଯାଦବ ସମାଜର ସବୁ କାର୍ଯ୍ୟକ୍ରମ ବି ହଉଛେ, ବାଡ଼ି ଖେଲ ପୁରା ସବୁ କିଛି, ଖାନା ପିନା ବ୍ୟବସ୍ଥା ସବୁ କିଛି କରାହେଇଛେ ସେଠାନେ। ଆରୁ ସୁମାରକେ ପେଇ ମାନେ 19ଟା ପଞ୍ଚାୟତରୁ ଲୋକ ବାକ ଆସବେ ସେଠାନକେ। ତ ଚାଲ ଭ୍ଲଗ କଣ୍ଟିନ୍ୟୁ ଲାଗି ରହି। ତ ଆଜିକା ଯିମା, ଚାଲ, ବହୁତ ଇଣ୍ଟରେଷ୍ଟିଂ ହେବା ଭିଡ଼ିଓଟା। ଆଉ ଚାଲ ଆଜିକା ଯୋଗେନ୍ଦ୍ର ଦାଦାକେ ଭେଟମା। ତ ଚାଲ ଯିମା। କ୍ୟା ନଜାରା ଦେଖୁଛ ଗାଇସ୍, ମାନେ ଆଜି ପୁରା ମୌସମ ପୁରା ବହୁତ ହି ଖତରନାକ ଦିଶୁଛେ। ଦେଖ, ବାଦଲ ଦେଖୁଛ ଚାରି ଦିଗାରେ ଦେଖ। ଓ ଭାଇ ସାହାବ, ମତେ ସେ ଏଡିଟ କଲା ଏନ୍ତା ଲାଗୁଛେ, ଜାନଛ କେଁ? ଏଡିଟ କରି କରି ଥି ଦେଇଛେ, ବାଦଲ ଏନ୍ତା ଦିଶୁଛେ। ବାକି ଚାଲ ଭ୍ଲଗ କଣ୍ଟିନ୍ୟୁ ଲାଗି ରହ, ତ ବହୁତ ଇଣ୍ଟରେଷ୍ଟିଂ ହେବା ଅଛି ଯୋଉ। ତ ଫାଇନାଲି ଗାଇସ୍, ଆମେ ବେଲପଡ଼ା ପଲେଇ ଆସୁନ। ଆରେ ବେଲପଡ଼ା ଆଜିକା ଏତେ ଭିଡ଼ ଯେ କିନି, ଆଜିକା ବଜାର କିନି ସେନଟା ବହୁତ ଭିଡ଼ ଅଛେ, ତ ବହୁତ ମାନେ କଷ୍ଟେ ମଷ୍ଟେ କରି ପଲେଇ ଆସୁନ। ମୋର୍ ସାର୍ ପେଟ୍ରୋଲ ଟ୍ୟାଙ୍କ ନିକେ ଏଇଟା, ଆର୍ ପେଟ୍ରୋଲ ଟ୍ୟାଙ୍କ ତେଲ୍ ତୁଲା ଭରି ଭରା ଯାଉଛେ। ଦେଖିଲା, ଚାଲ ଆଗକେ ଯିବାର ଅଛି ଆମକେ। ତ ଭ୍ଲଗ କଣ୍ଟିନ୍ୟୁ ଲାଗି ରହି, ତ ଆମେ ଯାଉଛେ, ଚାଲ ହେନକେ ଗଲେ ଡାଇରେକ୍ଟ ଦେଖାମା ଯୋ। A few moments later. ତ ଫାଇନାଲି ଗାଇସ୍, ମାନେ ବହୁତ ହି କିଞ୍ଜରା ମଲ୍ଲା କରି କରି କିନି ପଲେଇ ଆସୁନ ଆମେ ଜର୍ନି ଯେ, ମାନେ ପ୍ରପର ଲୋକେସନ୍ ନିକେ, ଦାଦାଘର ଗାଁ ନିକେ। ମାନେ ବହୁତ ହି ମାନେ ଲୋକ ଆଉ ଯଦି କିଞ୍ଜରେ ଦେଲେ ଇଏ କାଣା ହେଇଥିବ, ପୁରା ଗଜବ। ହେଲେ ଫିଲହାଲ ପଲେଇ ଆସୁନ ଯେନେ ଷ୍ଟାର୍ଟ ମାନେ ପ୍ରୋଗ୍ରାମ ହଉଛେ ଯେନ୍ଟା। ଚલો ମୁଇଁ ଦେଖୁଛେଁ ଭ୍ଲଗ କଣ୍ଟିନ୍ୟୁ ଲାଗି ରହ, ଦାଦା। ଗାଡ଼ି ତ ସାଇଡ୍ ରଖି ଦେଇଛେଁ ବୋଲେ ତ। ହେଲେ ଇହାଦେ ଦେଖ, ଏଇଟା ମାନେ ବହୁତ ହି ଭିଡ଼ ଅଛନ୍ ବି। ଆର୍ ଏଇଟା ଦେଖ ମେନ୍ ଜିନିଷ୍, ଆର୍ ଏଇଟା ଆମର କୀର୍ତ୍ତନ ହଉଛେ। ବାକି ଫାଇନାଲି ଗାଇସ୍, ଭେଟି ଗଲୁ ଆମର ରାଇଡର ଦାଦା, ଯୋଗେନ୍ଦ୍ର ଦାଦାକେ ଦେଖିପାରୁଥିବ। ଜୟ ମା ସମଲେଇ। ସୋ ଗାଇସ୍, ଆଜି ଆମର ଗାଁରେ ହଉଛେ ନୂଆଖାଇ ଭେଟଘାଟ ଆମର ଯାଦବ ସମାଜର। ତ ବହୁତ ସାରା ଲୋକ ଆସିଥିଲେ ଆଉ ବହୁତ ଲୋକ ଜୁଡ଼ି କରି ବର୍ତ୍ତମାନ ଏବେ ଖେଇ ଖୁଆ କରି ସବେ ବାହାରୁଛନ୍ ଆଉ ଅଧା ଲୋକ ଖାନା ନେଇ ସରବା ତାନ୍, ଆଉ ଭାଇମାନେ ବି ଆସିଥିଲେ ଆଉ ବହୁତ ବଢ଼ିଆ ଲାଗଲା ଏନକେ ଆସବାର୍ ଲାଗି। ଆଉ ମାହୋଲଟା ଦେଖିପାରୁଥିବ ସାର୍, କେତେ ଭିଡ଼ ଅଛେ ଦେଖାବେ ଅଲରେଡ଼ି। ତ ସବେ ନିଜ ନିଜ ବାହାରୁଛନ୍ ଆଉ ଆଗକେ ଆଉ ବେହତର ହେବା, ଆମର ଇ ଗୋଲ୍ ସମାଜ ଆଉ ଆଗକେ ନେମା ବୋଲି ପ୍ରୟାସଟେ ଅଛେ। ବସ୍ ସବେ ଜୁଡ଼ ଆମର ସାଙ୍ଗେ ଆଉ ଆଗକେ ଏନ୍ତା ପ୍ୟାର ସପୋର୍ଟ ଦବ। ଜୟ ମା ସମଲେଇ। ବାକି ଫାଇନାଲି ମାନେ ଦାଦାକେ ଭେଟି ଦେନୁ, ବହୁତ ହି ଖୁସି ଲାଗୁଛେ। ମାନେ ମୁଇଁ ଭିଡ଼ିଓଟା କିନି ଦାଦା ଭେଟବାରଟା ମାନେ ପଛେ ସୁଟ୍ କରିଛେ, ମତେ ଆଘ ଦେଇ ଦେଇଛେ। ବାକି ଚલો ଇହାଦେ କିନି ମାନେ ଯେତେ ପ୍ରୋଗ୍ରାମ କରି ଯାଉଛେ ସବୁ ଦେଖୁଛେ ମୁଇଁ କାଁ କାଣା ହଉଛେ ଯେ। ବହୁତ ହି ଖୁସି ଲାଗଲା, ମାନେ ତାକର ଗାଁକେ ଆସିକରି, ତାକର ଘରକେ ଆସିକରି, ତାକର ମାନେ ସବୁ ପ୍ରୋଗ୍ରାମ ଏଟା କରୁଛନ୍। ଜୟ ଯାଦବ, ଜୟ ମାଧବ, ସବୁ ମାନେ ଏଥିର୍ ଲାଗି ଏକା ହେଇପାରିଲା ସବୁ କିଛି। ଚલો ମୁଇଁ ଦେଖୁଛେ ଆଜି ଚିଫ୍ ଗେଷ୍ଟ ବି ଆସୁଛେ, ଇନର ଗେଷ୍ଟ ବି ଆସୁଛନ୍, ଦେଖୁଛେ ମୁଇଁ। ଭ୍ଲଗ କଣ୍ଟିନ୍ୟୁ ଲାଗି ରହ। ତ ଚલો ଷ୍ଟାର୍ଟିଂ କରମା, କାଣା ହଉଛେ ଦେଖୁଛେ ମୁଇଁ। ନୂଆଖାଇ ଭେଟଘାଟ ଦେଖ ଏଟା। ଚାଲ ଭିତରେ ଇହାଦେ ଫିଲହାଲ ଯିମା। ଆରୁ ଦାଦା ସିଆଡ଼େ ଅଛନ୍ ଦେଖ, ମାନେ ଯେ କୀର୍ତ୍ତନ ଆଇଛନ୍ ସେମାନକେ ପଶି ଯାଉଛେ କିନି ବେଶୀ, ସେଥିର୍ ଲାଗି ତାମାନେ କିନି ପାଏନ୍ ଝିଟୁଛନ୍। ସିଆଡ଼େ ଦେଖ, ସିଆଡ଼େ ଦେଖ। ବାକି ଇଆଡ଼େ ଆମର ଚିଫ୍ ଗେଷ୍ଟ ଅଛନ୍, ସେଥିର୍ ଲାଗି ଏଟା ସ୍ୱାଗତ କଲା ସବୁ ଚାଲୁଛନ୍ ଦେଖ ଏଟା। ଚାଲ, ମୁଇଁ ଦେଖଉଛେଁ ଭ୍ଲଗ କଣ୍ଟିନ୍ୟୁ ଲାଗି ରହି, ଚାଲ। ଗୁର୍ଲାଗୁଡ଼ା ଗଣେଶ ପଞ୍ଚାୟତ ସଭାପତି ଶ୍ରୀଯୁକ୍ତ ଯୋଗେଶ୍ୱର ସଂଗ୍ରାମଙ୍କର ସେ ଆସି ମଞ୍ଚାସୀନ ହେବେ। ତ ଫାଇନାଲି ଗାଇସ୍ ମାନେ ବସି ପଡଲୁନ, ଆମେ ମାନେ ସବକେ ଆନି ଚିଫ୍ ଗେଷ୍ଟକେ ଆନିକରି ବସି ପଡଲୁନ। ଆରୁ ଭିଡିଓ କାଣା ସୁଟ୍ କରିମି ବୋଲ, ଯେନ୍ ଟେଣ୍ଟ ମାନେ ଗଡ଼ା ହେଇଛେ ତ ସବୁ ରେଡ୍ ରେଡ୍ ଖାଲି ଦିଶୁଛେ ଭିଡିଓ ସୁଟ୍ କଲେ ବି। ବାକି ଚାଲ ଆମେ ନୂଆ ଖାଇମା ଇହାଦେ। ଦେଖ, କୁରେ ପତର ବାଣ୍ଟି ବସଲେନ, ଆଉ ଏଟା ସାଡେ ଚୁରାକଣା ବି ଆନୁଛନ୍ ନ। ଚାଲ, ଦେଖଉଛେ ଆମ ବ୍ଲଗ କଣ୍ଟିନ୍ୟୁ ଲାଗି ରହି ତ। ଫାଇନାଲି ଆମେ ଚୁରାକଣା ଆସିଗଲାନ, ଯେନ୍ଟା କି ଆମର ସେ ଚୁଡ଼ା ଆଉ ଅରସା ପିଠା। ଚାଲ ଖାଇମା। ଆଜି ବି ପୁରୀର ଯେତେ ପଣ୍ଡା ଅଛନ୍, ସେତେ ପୁରୀର ପଣ୍ଡା ଗଉଡ଼ ଅଛନ୍। ସେମାନେ ପଣ୍ଡା ରୂପ ବେଶ କରିକରି ୟାଦବ ଲିଖ ତ ଫାଇନାଲି ଗାଇସ୍, ଆମର ପ୍ରୋଗ୍ରାମ ପାର୍ଟି ଯେନ୍ଟା ଥିଲା, ଯେନ୍ଟା କି ସରିଗଲାନ। ଆଉ ମାନେ ନୂଆଖାଇ ଭେଟ ପିଲେ ଆଉ ନୂଆ ଚୁରାକଣା ବି ଦେଲେ ଖାଇବାର୍ ଲାଗି, ଆରୁ ବାକି ଆମର MLA sir ବି ଆସିଥିଲେ କଣ୍ଟାବାଞ୍ଜିର ଯେନ୍ଟା କି। ବାକି କାଣା କି ବହୁତ ହି ଖୁସି ଲାଗଲା, ବହୁତ ହି ଖତରନାକ ଥିଲା ଇନ ପ୍ରୋଗ୍ରାମଟା ଯେନ୍ଟା କି। ବାକି ଇହାଦେ ଚାଲ ଖାଇବାର ଟାଇମ୍ ହେଇଗଲାନ, ଚାଲ ଖେଇ ଖୁଆ ଯିମା, ରାତିକେ ଦେଖା ହେମା। ଚାଲ ଖେଇ ଯିମା, ଆର୍ କାଣା କାଣା ହେଇଛେ ଦେଖଉଛେ ମୁଇଁ, ବ୍ଲଗ କଣ୍ଟିନ୍ୟୁ ଲାଗି ରହି ତ। ଚାଲ ଖାନା ପିନା କର୍ମା, ରାତିକେ ଦେଖା ହେମା। ଚାଲ ଖେଇ ଯିମା। ବାକି ଫାଇନାଲି ଖାଇବାର୍ ଲାଗି ବସିଗନୁ। କାଣା କହେମି, ଲାଲ୍ ଲାଲ୍ ସବୁ ଦିଶୁଛେ ଦେଖ। ଆଉ ଇଆଡ଼େ ଦେଖ, ମାନେ ଦାଦା ଇହାଦେ ତୁନ୍ ବାଟୁଥିଲେ ବୋଲେ ତ, ହେଲେ ଇହାଦେ ଛାଣି କରି ଭିଡିଓ ସୁଟ୍ କରିଛନ୍। ଦେଖୁଛନ୍, ଢୁକେଇ ଦେବ କାଁ ହୋ, ଦେଖୁଛ କାଁ, ହଁ, କାଁ। ବାକି ଆମର ସବୁ ଭାତ୍ ତୁନ୍ ଆସିଗଲାନ ଦେଖ, ଦାଏଲ୍ ଖଟା ଆଉ ପନିର୍ ଅଛେ। ଚାଲ ଖାଏମା, ଦେଖାମା ଚାଲ। ତ ଫାଇନାଲି ଗାଇସ୍, ମାନେ ଖାନା ପିନା ହେଇଗଲାନ, ଆଉ କିଛି ଏନ୍ତା ସେଟା ତୁନ୍ ଶାଗ୍, ଆରୁ ଦାଦା ବି ତୁନ୍ ବାଟୁଥିଲେ, କାଣା କହେମି। ଚାଲ ଦାଦା ଘରଟେ ଦେଖମା, ଚାଲ ଦେଖେଇ ଦଉଛେ। ଏଟା ଦେଖ ଗାଇସ୍, ମାନେ ଆମର ଯୋଗେନ୍ଦ୍ର ଦାଦାର ଘର, ଆଉ ସେ ଯେନ୍ ଜିଓ ଫାଇବର ଲଗାଇଥିଲା, ଏଟା ଦେଖ, ସେଟା ଉପରେ ଲଗା ହେଇଛେ। ବାକି ଦାଦା ମାନେ ତ ସିଆଡ଼େ ଅଛନ୍। ଆଉ ଦେଖ ଏଟା, ମାନେ ଦାଦାର ବାଇକ୍ MT ଯେନ୍ଟା, ଓ ଭାଇ ସାହବ। ବାକି ଦାଦା ତ ସିଆଡ଼େ ମାନେ ହେଟା କରୁଛନ୍ ବା, କାମ କରି ମାତିଛନ୍ ସିଆଡ଼େ। ଦେଖୁଛ କେନ୍ କିଛି ଏନ୍ତା ଅଛି ଲୁକ୍ଟା। ତ ଫାଇନାଲି ଗାଇସ୍, ମାନେ ତାକର୍ ଘର ଗୁରା ବୁଲି ବୁଲା କରି ସବୁଆଡୁ ପଲେଇ ଆସୁନ। ଆର୍ ମାନେ ଖାନା ପିନା ଖେଇବା କରି ଇହାଦେ ଯାଉଛନ, ମାନେ ଇହାଦେ ବାଡ଼ି ଖେଲ ହଉଛେ ବସ୍ ତ। ବାକି ସେଟା ବହୁତ ଲେଟ୍ ହେଇଯିବା ଆମକେ ଯିବାର ସିଆଡ଼କେ। ତ ଇହାଦେ ଆମେ ଇନୁ ବାହାରୁଛନ। ବାକି ଦାଦାକେ ଦେଖିକରି ବହୁତ ହି ଖୁସ୍ ଲାଗଲା, ବହୁତ ହି ମାନେ ଖୁସ୍ ଲାଗଲା, କାଣା କହେମି, ଫାର୍ଷ୍ଟ ଟାଇମ୍ ଦେଖାନା ବି। ଦାଦାକର ଗାଁ ମାନେ କାଣା କହେମି, ଯେନ୍ ଗୁନ୍ଦଲା ଗୁନ୍ଦଲି କିନି ପାଗଲ ହେଇଯିବ। ହେଥିର୍ ଲାଗି କିନି ଡାଇରେକ୍ଟ ତମେ ନୂଆପଡ଼ା ପଲେଇ ଆସବ। ଆମର କାଣା ବସିକି ନୁନହାଣ୍ଡ ସାଇଡ୍ର ରାସ୍ତାରେ ପଲେଇ ଆସବ। ବାକି ଚାଲ ଯିମା ନା ଇହାଦେ, ଦେଖୁଛେ ମୁଇଁ ଘରକେ ଯିମା ଇହାଦେ। ବ୍ଲଗ କଣ୍ଟିନ୍ୟୁ ଲାଗି ରହିତ, ବହୁତ ହି ଖୁସି ଲାଗଲା ଆସିକରି ବି। ଆରୁ ସବକେ ମାନେ ଦେଖିକରି ବହୁତ ହି ଖୁସି ଲାଗଲା। ତ ଏବେ ଯିମା ଚାଲ ଗାଇସ୍ ଘରକେ, ଆଉ ଚାଲ ଘରକେ ଯିମା, ଦେଖୁଛେ ମୁଇଁ ବ୍ଲଗ କଣ୍ଟିନ୍ୟୁ ଲାଗି ରହିତ, ଯିମା ଚାଲ ଘରକେ, ଆର୍ ଘରକେ ଗଲେ କଥାବାର୍ତ୍ତା ହେମା ଟିକେ। ତ ଫାଇନାଲି ଆମର୍ ଗାଁ ପଲେଇ ଆସ୍ନୁ, ଆଉ ଏବେ ଚନା ଖାଇବାର୍ ଲାଗି ଅଟକିଛୁଁ। ଚନା ବି ରେଡି ହେଇଗଲାନ, ଚାଲ ଚନା ଚୁନି ଖାଇମା ଆର୍ ଘରକେ ଯିମା ଡାଇରେକ୍ଟ। ବାକି ଆମର୍ ଗାଡ଼ି ଅଛେ ଆର୍ ଘର୍ ଆମର୍ ହିଆଡ଼େ ଅଛେ। ଚାଲ ଘରକେ ଯାଇକି ଡାଇରେକ୍ଟ ଦେଖାମା। ଚନା ଦେଖୁଛେଁ ପୁରା ଖତରନାକ। ଏ ତ ଫାଇନାଲି ଗାଇସ୍, ମାନେ ପଲେଇ ଆସ୍ନୁ ଘରକେ, ଆଉ ମାନେ ଡାଇରେକ୍ଟ ପଲେଇ ଆସ୍ନୁ ଘରକେ। ଆଉ ମାନେ ବ୍ଲଗ୍ଟା କିଛି ଏନ୍ତା ଥିଲା ଆଜିକା, ମାନେ ବହୁତ ହି ଖତରନାକ ହେଲା। ମାନେ ଆମର ଯେନ୍ଟା କି ନୂଆଖାଇ ଭେଟ୍ଘାଟ୍ ଥିଲା, ଆଉ ତାକର ଦାଦାର ଘର ବି ଦେଖାନି, ଦାଦା ନେ ବି ଭେଟ୍ଘାଟ୍ ହେଲା ଟିକେ, ଆଉ ତା ମାନେ ବହୁତ ଖୁସ୍, ମାନେ ବହୁତ ମାନେ, ଯେନ୍ତା ସବକର୍ ସାଙ୍ଗେ ବିହେଭ୍ କରସନ୍, ଆମର୍ ସାଙ୍ଗେ ଏନ୍ତା ବିହେଭ୍ କଲେ ପୁରା ବହୁତ ପ୍ୟାର୍ ସେ। ଆଉ ଦାଦା ମାନେ ଭାତ୍ ତୁନ୍ ଦେବାର୍ ବହୁତ ବ୍ୟସ୍ତ ଥିଲେ, ମାନେ ତାକର୍ କାମ୍ ଧନ୍ଦାରେ, ମାନେ ତାକର୍ ଗାଁରେ ଏଟା କରାହଉଥିଲା, ହେଥିର୍ ଲାଗି ତାମାନେ ବହୁତ ବ୍ୟସ୍ତ ଥିଲେ ଆଜିକା। କାଣା ହିଁ କମା, ଯେ ନିଜର୍ ଗାଁ କରେ ହେଟା ହେସିନ, ଆର୍ ବହୁତ ପ୍ରେସର୍ ବି ଥିସି। ବାକି କିଛି ଏନ୍ତା ଥିଲା, ମାନେ ବହୁତ ମାନେ ଫାର୍ଷ୍ଟ ଟାଇମ୍ ଭେଟିନି ଦାଦାକେ, ବହୁତ ହି ଭଲ୍ ଲାଗଲା। ଯେନ୍ଟା ଯୋଗେନ୍ଦ୍ର ଦା ବହୁତ ହି ଖୁସ୍। ଆଉ କାଣା ମାନେ ସବୁ କିଛି ବି ବହୁତ ଭଲ୍ ଥିଲା। ବାକି ଆଜିର ବ୍ଲଗ୍ କେନେ ଏଣ୍ଡ କର୍ମାନ। ଯେନ୍ତା କି ଥିଲା ଆଜିକା ଆମେ ଯାଇଥିଲୁ ଆମେ ଯାଦବ ସମାଜ ନୂଆଖାଇ ଭେଟ୍ଘାଟ୍ ନେ, ଯୋଗେନ୍ଦ୍ର ଦାଦା ଘର ଗାଁ କେ। ବାକି ଆଜିର ବ୍ଲଗ୍ କେନେ ଏଣ୍ଡ କର୍ମାନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗିଥିବା। ଯଦି ଭିଡ଼ିଓଟା ଭଲ୍ ଲାଗିଥିବା, ଭିଡ଼ିଓ କରିଦେବେ ଲାଇକ୍। ଆଉ ଚ୍ୟାନେଲ୍କେ ଯେନ୍ ମାନେ ନୂଆ କରି ଆସିବ, ଚ୍ୟାନେଲ୍କେ ଯେନ୍ ମାନେ ନୂଆ କରି ଆସିଛ, ଚ୍ୟାନେଲ୍ କରିଦେବ ସବସ୍କ୍ରାଇବ୍। ବାକି ଦେଖା ହେମା ଫେର୍ ଥରେ ଗୋଟେ ଜବରଦସ୍ତ ବାଲା ବ୍ଲଗ୍ ସାଙ୍ଗେ। तब तक के लिए ଜୟ ମା ତାରିଣୀ, ଜୟ ମା ସମଲେଇ। Take care.